ଇନେ ମୋର୍ ବେଗ୍ ପ୍ୟାକିଂ ରେଡ଼ି ହେଇଗଲାନ, ଦେଖୁନ୍, ରାତିନୁ କରିଦେଇଛେଁ। ତ ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଇଟା ଦେଖୁନ୍, 14 ତାରିଖର ଭିଡ଼ିଓ ଏ, କାଏଁ କହିଲେ ଲେଟ୍‌ରେ ଦଉଛେ ମୁଇଁ ଆପଣମାନକେ ତ ଆଗରୁ କହିଥିଲି। ଆଉ ଇଟା ସବୁ ବେଗ୍ ପ୍ୟାକିଂ କରିକିରି ସାରି ଦେଇଛେଁ। ଆଉ ମତେ ଯିବାର ଅଛି ବୁର୍ଲାକେ, ବୁର୍ଲା ମେଡ଼ିକାଲ, ଯେନ୍‌ସିନେ ବି ହଉ, ସେନେ ଦେଖାବି କହିକିରି। ତ ମୁଇଁ ଆଗରୁ ଇଟା ପ୍ୟାକିଂ କରିକିରି ଇଟା ନେଇଯାଉଛେଁ, ଭେଲ୍ ତ ଆଡ଼ମିଟ୍ ଠିକ୍ ଲାଗ୍ବା କହିକିରି ଧରିଥିବାର କଥା, କାଏଁ ଦୁରିଆ ରାସ୍ତାଟା, ସେଥିର୍ ଲାଗି। ଆଉ ଆଜ୍ଞାକେ କହିଲି ଜଲ୍ଦି ନ ବାହାରୁ କହିକିରି। ଏଟା ଟାଇମ୍ ହେଇଗଲାନ ସକାଲର 6:30, ହଁ, 6 ବଜବାର କାଏଁ ଆଉ କେତେ ମିନିଟ୍ ଥିଲା କାଏଁ, 6:30 ନି ହେଇଥିଲାନ। ତ ଗାଡ଼ି ଆସ୍ବା ଆମର୍ 7 ବଜେ। ତ ଏଇଟା ସବୁ ରେଡ଼ି କରୁଛନ୍ ଆଜ୍ଞା ବି। ଏଇଟା କାଗଜ ପତ୍ର ମାନେ ସବୁ, ଯେନ୍ ଡକ୍ଟରର ପ୍ରେସକ୍ରିପସନ୍ ଏଗୁରା ସବୁ ଧରୁଛନ୍। ତ ମୁଇଁ ବି ଏଇଟା ରେଡ଼ି ହେଇକିରି ସାରିଲିନ। ବାବୁ ବି ଯିବା, ତାପରେ ଯଦି ନି ରହେବା ହେଲେ ପଲେଇ ଆସ୍ବା। ତ ଆମର୍ ଗାଡ଼ି ଆସିଗଲା ଏଇଟା ଯିବାର୍ କାଞ୍ଜେ। ତ ଆଜ୍ଞା ଏଇଟା ବେଗ୍ ନେଇକିରି ଏଇଟା ବାହାରିଲେନ, ମୁଇଁ ବି ଏଇଟା ବାହାରିଲି। ଆଉ ମା କହୁଥିଲେ ଆଉ ରହେବ କି କେନ୍ତା ଯେ ଫୋନ୍ କରବ, ନାହେଲେ ବାବୁକେ ପଠେଇଦେବ କହିକିରି ମା କହେଲେ। ତାଙ୍କେ ବହୁତ ଚିନ୍ତା, ମୁଇଁ ପଲାବି କହେଲେ ହେନ୍ତା ଏ। ତ କାଁ କର୍ମା କହୁଁ? ଆଉ ଇନେ ସତ୍ କଥା କହିଲେ ଆମର୍ ସୁନ୍ଦରଗଡ଼ରେ ଟିକେ ମତେ ବହୁତ ଡର୍ ଲାଗୁଛେ। ଜିନିଷ୍ ମାନେ କାଣା କି ବହୁତ ଦୁରିଆ ଅଛେ, ରେଫର୍ କରିଦେଲେ ଯଦି ମଝିରେ ଯିବାର୍ କାଞ୍ଜେ ଟିକେ ବହୁତ ଅସୁବିଧା ହେସି ନା। ଇ ଆମର୍ ବୁର୍ଲାକେ, ସୁନ୍ଦରଗଡ଼ନୁ ବୁର୍ଲା ନି ହେଲେ ବି ତ ମିନିମମ୍ 2 ଘଣ୍ଟା, 2.5 ଘଣ୍ଟା ଏ ପୁରା। ତ ପେସେଣ୍ଟ ମାନେ ଅଧା ପୁରା ସେ ସିରିୟସ୍ ତ ଥିବା ଥିବା, ତାର୍ନୁ ଆଉ କାଣା ହେବା ଯେ ତାର୍ କିଛି ଇଏ ନି ବେଲେ। ସେଥିର୍ ଲାଗି ମତେ ସବୁନୁ ବୁର୍ଲାଟା ସବୁନୁ ଭଲ୍ ଲାଗ୍ସି। ସେନେ ପୁରା ଆରାମସେ ସବୁ କିଛି ଅଛେ, ସୁବିଧା ଅଛେ। ଆମର୍ ସୁନ୍ଦରଗଡ଼ ବାଲା କାଁ କରସନ୍, ଯଦି କିଛି ଅସୁବିଧା ହେଲା ବେଲେ ବୁର୍ଲା ରେଫର୍ କରସନ୍। ତ ମଝିରେ କାଁ କରି ହେତ୍କି ମାନେ ରିସ୍କ ନେବେ? ସେଥିର୍ ଲାଗି ମୁଇଁ ବୁର୍ଲା ନାଇଁ ଦେଖାବି କହେଲି। ଆଉ ଇଟା ବାହାରଲୁ। ତ ଗଭର୍ନମେଣ୍ଟର ଯେନ୍ ଅଛନ୍ ଡକ୍ଟର ଆଜ୍ଞା କହୁଥିଲେ ଇନେ ହେଇଯିବା କହିକିରି, କିନ୍ତୁ ମୁଇଁ ଗୁଟେ ଯେନ୍ ପ୍ରାଇଭେଟ୍‌ର ସେନେ ଦେଖାଲି କ୍ଲିନିକ୍‌ରେ, ତ ଆଜ୍ଞା କହିଲେ ମୁଇଁ କିଛି ବୁଝି ନି ପାରବାର୍ ଏଇଟା କେନ୍ତା ହେଇଛେ କାଣା ସବୁ। ଆଉ ନିଜେ ଟିକେ ବି ମାନେ ଡାଉଟ୍ ଲାଗୁଛେ ତୁମକେ, ଏଇଠାନେ ରହେବାର୍ ଲାଗି ଇଏ ନି ଲାଗ୍ବାର୍ ବେଲେ ତୁମେ ବୁର୍ଲା ନେକେ ପଲ କହିକିରି। ତ ମୁଇଁ ସେଇଟା ମୋର୍ ମାଇଣ୍ଡରେ ପଲେଇ ଆସ୍ଲା, ମତେ ନ ଖାଲି ବୁର୍ଲା ଯିବାର ଅଛି କହିକିରି ଭାବଲି। ତାମାନେ ଆଗରୁ ଗଭର୍ନମେଣ୍ଟ ହସ୍ପିଟାଲ କହୁଥିଲେ ଆଜ୍ଞା ସବୁବେଲେ, ତ ହେନ୍ତା କନଫ୍ୟୁଜନ୍ ଦୁହି ଲୋକ କଥା ଲାଗି ଲାଗିକିରି ଲାଷ୍ଟରେ ଡିସିଜନ୍ ନେଲୁ। ହାଇ ଫ୍ରେଣ୍ଡସ୍, ଆଉ ଇଟା ପହଞ୍ଚି ଗଲୁ ଦେଖୁନ୍ ଝାରସୁଗୁଡ଼ା। ବାବୁ ଆଉ ଯାଇଛନ୍ ଇଟା ନାସ୍ତା କରି, ମୁଇଁ ଇଟା ଗାଡ଼ିରେ ଅଛେଁ। ଆଉ ଟାଇମ୍ ହେଇଗଲାନ ଏଖେନ୍ 8:30 ପାଖାପାଖି, ମାନେ 8:15 କେତେ ହଉଛେ, ହଁ, 8:15 ହେଇଗଲାନ। ତ ସୁନ୍ଦରଗଡ଼ରେ ତ ଦେଖାଲି, ଆପଣମାନେ ତ ଜାନିଛନ୍। ଫିର୍ ସାଙ୍ଗେ ସାଙ୍ଗେ ସେନୁ ଇନେ ନି ହେଇପାରେ କହେଲେ ବେଲେ ମୁଇଁ ଭାବଲି ଚାଲ ବୁର୍ଲା ନାଇଁ ହେଲେ ଦେଖାଲେ ଭଲ୍ ହେବା କହେଲୁ, ଏଇଟା ବୁର୍ଲା ବାହାରି ଗଲୁ। ଆଉ ସେନେ ଦେଖାଲେ ଫିର୍ ଜନା ପଡ଼ବା କାଣା ହଉଛେ କାଣା ନିଟା। ଯେତ୍କି ଅଛେ ସବୁ କାଗଜ ପତ୍ର ଧରିଛେ ମୁଇଁ, ଆଉ ବେଗ୍ ଫେଗ୍ ବି ସବୁ ପ୍ୟାକିଂ କରି ପକେଇଛେଁ। କାଏଁଯେ କହିଲେ ରହି ଲାଗ୍ବା ଯଦି କହେବେ, ଆଡ଼ମିଟ୍ ହେବା ଲାଗି କହେବେ ହେଲେ ରହିଯିମୁ କହିକିରି, ଆଉ ବାବୁ ଆଉ ପଲେଇ ଆସ୍ବେ ଇଟା ଗାଡ଼ିରେ କହିକିରି ଇଟା ଆମେ ବାହାରି ଗଲୁ ଆଜ୍ଞା ସାଙ୍ଗେ। ଆଉ ଲେଟ୍ କରଲେ ହେନ୍ତା ହିଁ ନ ଲେଟ୍ ହେତେ ଯାଉଛେ, ମତେ ବିଲକୁଲ ବି ଭଲ୍ ନି ଲାଗ୍ବାର ଆଜ୍ ଆଜ୍ କାଲ୍ କାଲ୍ କରିକିରି। ଆଉ ସୁନ୍ଦରଗଡ଼େ ଯେହେତୁ କହିଥିଲେ ହଁ ହେଇଯିବା କହିକିରି, ଫିର୍ ଦେଖାଲି ମୁଇଁ ପ୍ରାଇଭେଟ୍‌ରେ ଟିକେ। ଗଭର୍ନମେଣ୍ଟ ଆମର ଯେନ୍ ସରକାରୀ ହସ୍ପିଟାଲ ଅଛେ ସେନେ ଦେଖେଇଥିଲି, ତ କିଛି ଅସୁବିଧା ନି ହୁଏ କହିଥିଲେ। ଲେକିନ୍ ଯେତେବେଲେ ମୁଇଁ ଟିକେ ପ୍ରାଇଭେଟ୍‌ରେ ମୁଇଁ ଭାବଲି ଯେ ଚାଲୁନ୍ ଥରେ ଦେଖେଇ ଦେସି କହିଲି ବେଲେ ସେ ଡକ୍ଟର ଆଜ୍ଞା କହିଲେ କି ଏତ୍କିର ତ ମାନେ ଇଠାନେ ଇଏ ନିନ, ତୁମେ ବୁର୍ଲା ନିକେ ପଲେଇ ଯାଅ, ସୁବିଧା ହେବା କହିଲେ। ମୁଇଁ ଭାବଲି ଚାଲ ବୁର୍ଲା ନେ ହେଲେ ଠିକ୍ ହେବା କହିଲି। ଆଉ ଟିକେ ବୁର୍ଲା ନେ ଟିକେ ବହୁତ ଇଏ ଲାଗ୍ସି ତ, ମାନେ କେନ୍ସି ଜିନିଷ୍‌ର ଅସୁବିଧା ନି ହୁଏ କହୁଁ ତ, ସେଟା ଭାବଲି। ଆଉ ଇଟା ବାହାରି ଗଲୁ। ଆଉ ଚାଲୁନ୍, ଆପଣମାନେ ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆପଣମାନଙ୍କର ଲାଗି ତ ଭିଡ଼ିଓ ସବୁ ମୁଇଁ ବନଉଛେଁ, ଦଉଛେଁ ଅପ୍ ଟୁ ଡେଟ୍। ଆପଣମାନଙ୍କର ଭଲ୍ ପାଇବାର, ଆପଣମାନଙ୍କର ପ୍ୟାର ସବୁବେଲେ ଏନ୍ତା ଥାଉ। ଆଉ ମତେ ଟିକେ ସପୋର୍ଟ କରୁନ୍, ଆପଣମାନଙ୍କର ସପୋର୍ଟ ଦରକାର। ତ ଆଉ କାଣା ବେଶୀ କହେବି, ତ ସେନର୍ ଫିର୍ ଆପଣମାନକେ ସେୟାର କରବି କାଣା ହେବା କାଣା ନିଟା। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍ ଆଉ ଭିଡ଼ିଓର ମୂଲ୍ ଶେଷ ଯାଏ ଦେଖବେ ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ଏଇଟା ମତେ ଖାଲି ପେଟେ ରହେବାର୍ ଲାଗି ପଡ଼ବା କହିକିରି ମୁଇଁ ଖାନା ପିନା କିଛି ନି କରି, ଖାଲି ପାଏନ୍ ପିଉଛେଁ। ଆଉ ଆଜ୍ଞା ହେଟା ଯାଇଛନ୍, ଖାନା ପିନା ତାମାନେ କରି ପକଉଛନ୍, ନାସ୍ତା ପତର୍ ଟିକେ କରବେ ଆଉ ଏଟା ବାହାରମୁ ଫେର୍। ସେନେ ଯିବାର୍ କେ ବହୁତ ଡେରି ହେଇଯିବା ନା, ହେଥିର୍ ଲାଗି। ତ ଠିକ୍ ଅଛି, ଫେର୍ ଚାଲୁ। ତ ଇଟା ଦେଖୁନ୍, ଲାଷ୍ଟରେ ଆମେ ମଝିରେ ଚେଞ୍ଜ ହେଇଗଲା ମାଇଣ୍ଡ, ଯେନ୍ଟା କି ସରକାରୀ ହସ୍ପିଟାଲ ଯେନ୍ ଯିବାର କଥା, ମେଡ଼ିକାଲ କଲେଜ ଯେନ୍ ଅଛେ ବୁର୍ଲାର, ସେନେ ନି ଯାଇକରି ଆମେ ପଲେଇ ଆସିଲୁ ବିକାଶ ବିନାୟକ ହସ୍ପିଟାଲ ଯେନ୍ ଅଛେ ନର୍ସିଂ ହୋମ୍। ତ ସେନେ ଯାଉଁ ଦେଖେଇଦେମା କହେଲୁ, ଆଉ ଇଟା ପହଞ୍ଚି ଗଲୁ। ଦେଖୁନ୍, ହେଇ ବୁର୍ଲା ଏଇଟା। ତ ଇନେ ବି ବହୁତ ବଢ଼ିଆ ଟ୍ରିଟମେଣ୍ଟ ହଉଛେ କହିକିରି। ତ ଫାର୍ଷ୍ଟରେ ସବୁ ଟେଷ୍ଟ ମାନେ ମୁଇଁ ଦେଖାଲି ଡକ୍ଟର ଆଜ୍ଞାକେ, ରିପୋର୍ଟ ସବୁ ଦେଖିଲେ ସେମାନେ। ଆଉ କାଣା ହେଇଛେ କହିଲେ, ତ ମୁଇଁ କହିଲି ଏଇଟା ଟ୍ୟୁମର ଯେନ୍ ଫାଇବ୍ରଏଡ଼ରେ ଆଉ ୟୁଟ୍ରସ୍ର ସାଇଡ଼୍ରେ ଅଛି କହିକିରି କହିଲେ। ସେଟା ତାମାନେ ରିପୋର୍ଟ ଦେଖିଲେ ତ ଅଲରେଡ଼ି ଜାନବେ, କହେବାର୍ ଲାଗି ନି ପଡ଼େ। ମୁଇଁ ଗଭର୍ନମେଣ୍ଟର ହସ୍ପିଟାଲରେ ଦେଖେଇଥିଲି ଆମର୍ ସୁନ୍ଦରଗଡ଼ରେ କହିଲି ବେଲେ ସେଟା ଦେଖିଲେ। ଆଉ ଡକ୍ଟର ଆଜ୍ଞା ବହୁତ ବଢ଼ିଆ ଥିଲେ, ଭଲ୍ ଥିଲେ, ସବୁ କିଛି ଦେଖିକିରି କହିଲେ। ତ ବହୁତ ଲେଟ୍ ହେଇଯାଉଛେ, ତୁମେ ତୁରନ୍ତ ନ ଅପରେସନ୍ କରବାର୍ କଥା ଏଇଟା। ଆଉ ଲେଟ୍ ହେଇଗଲେ ଟିକେ ଅସୁବିଧା ହେ, ବହୁତ ଜଲ୍ଦି ବଢ଼ୁଛେ, ଏତେ ଜଲ୍ଦି ବଢ଼ବାର୍ ଇଟା ମାନେ ନୁହେଁ। ହେନ୍ତା ଯଦି ବଢ଼ବା ବେଲେ କିଛି ଗୁଟେ କାରଣ ଥିସି, ଯେନ୍ଟା କି କ୍ୟାନ୍ସରର ଇଏ ଥିସି କହିକିରି ସେଟା ଡକ୍ଟର ଆଜ୍ଞା କହିଲେ। ଆଉ ଠିକ୍ ଅଛେ, ଅସୁବିଧା ନି ହେ, ତୁମେ ଟେଷ୍ଟ ମାନେ କର କହିଲେ। ଟେଷ୍ଟର ସବୁ କରି ସାରିଲା ବାଦ ମୁଇଁ ରିପୋର୍ଟ ଦେଖିବି ଆଉ କହିବି ତୁମକେ କି କାଣା ହେଇଛେ, କାଣା ନାଇଁ ସବୁ। ଆଉ ସେଟା କହିପାରମା କେବେ ଅପରେସନ୍ ହେବା କାଣାଟା ତ କହିକିରି। ତ ମୁଇଁ ଖାଲି ପେଟେ ଥିଲି, ତ ଟେଷ୍ଟ କରବାର୍ ଲାଗି ଦେଇଦେଲି, ଡକ୍ଟର ଆଜ୍ଞା ନ ଦେଖାଲି ଆଉ ବ୍ଲଡ଼ ଦେଇଦେଲି ଟେଷ୍ଟ କରବାର୍ ଲାଗି। ଆଉ ରିପୋର୍ଟ ଆସବା 2 ଘଣ୍ଟା ପରେ, ଆଉ ଖାଇକିରି ଫିର୍ 2 ଘଣ୍ଟା ପରେ ହିଁ ଟେଷ୍ଟ କରାଯିବା। ଫିର୍ ସେ ମାନେ ଡବଲ୍ ଟେଷ୍ଟ କରାହେବା, ସେଟା ସୁଗର କାଁ କାଣା ସବୁ। ତ ଇନେ ଅଲ୍ଟ୍ରାସାଉଣ୍ଡ ଆଉ ସବୁ କିଛି ନି କରି ଖାଲି ଟେଷ୍ଟ କରବେ। ଆର୍ ଟେଷ୍ଟ କରଲା ପରେ ଯେନ୍ ବ୍ଲଡ଼ ଟେଷ୍ଟ କରିକିରି ସୁଗର କାଁ କାଣା, ସେନୁ ହେମୋଗ୍ଲୋବିନ୍ କାଁ କାଣା ସବୁ ଯେତ୍କି ଅଛେ, 10ଟା ଟେଷ୍ଟ ଲେଖିଦେଲେ। 10ଟା ଟେଷ୍ଟକେ 4 ଘଣ୍ଟା ପରେ ମତେ ରିପୋର୍ଟ ମିଲବା। ଗୋଟେ ଖାଇକିରି ଆଉ ଗୋଟେ ବିନ୍ ଖାଇକିରି ଟେଷ୍ଟ କରାହେବା, ମାନେ ଦୁଇଥର ବ୍ଲଡ଼ ଦିଆହେବା। ତ ଏଇଠାନେ ଆଜ୍ଞା ସଙ୍ଗେ ଏଇଟା ଆମେ ଠିଆ ହେଇଥିଲୁ, ଟିକେ ୱେଟ୍ କଲୁ। ଡକ୍ଟର ଆଜ୍ଞା ନମ୍ବରିଂ ଥି ଥିଲେ, ଡକ୍ଟର ଆଜ୍ଞା ଦେଖୁଥିଲେ। ତ ନମ୍ବର ଆମର୍ ଫାର୍ଷ୍ଟ ଥିଲା, କିନ୍ତୁ ନି ଆସିଥିଲେ ନ, ତ ସେଥିଲାଗି ୱେଟ୍ କରିଥିଲୁ। ତାରପରେ ଆସିଲେ, ଆଉ ଏଇଟା ଟେଷ୍ଟ କରବାର୍ ଲାଗି ମୁଇଁ ଫିର୍ ଦେଇଦେବି। ତାରପରେ ଖାଇ ଆସ୍ମୁ, ଆଉ 2 ଘଣ୍ଟା ପରେ ଫିର୍ ଟେଷ୍ଟ କରବାର୍ ଲାଗି ଦେବି। ତ ଦେଖୁନ୍, ଗାଡ଼ି ଗୁଟେ କରିଥିବେ, ଯେନ୍ତା ବି ସନ୍ଧ୍ୟା ହେବା, ଏତ୍କି ଦୂରନୁ ଯିବାର ଆଉ ଆବାର୍ କେ ଯେନ୍ତା ବି ଲେଟ୍ ହେସି। ଆଉ ମତେ ଯାହା ଲାଗୁଥିଲା, ଦେଖୁନ୍, ମୋର୍ ଜୀବନ ପୁରା ଖାଲି ଜଲ୍ଦି କରି କେନ୍ତା କରି ଭଲ୍ ହେଇଯାଉ, ଆଉ ଜଲ୍ଦି କରି ହେଇଯାଉ ଅପରେସନ୍ଟା କହିକିରି, ଆଉ ଭଲ୍ କରି ହେଇଯାଉ। ତ ଇନେ ଖାଇବାର୍ ଲାଗି ପଲେଇ ଆସିଲୁ ଆମେ। ପୁରା କେତେ ଦୂର ପୁରା କହୁନ୍ତନି, ହେନେ କିଛି ଖାଇବାରର ସୁବିଧା ନିନ। କ୍ୟାଣ୍ଟିନ୍ ଅଛେ, ଲେକିନ୍ କ୍ୟାଣ୍ଟିନ୍ରେ ଆମେ ନି ଖାଇ, ଏଇଟା ଢାବା ଗୁଟେ ଥିଲା ସାଇଡ଼୍ରେ। ତ ପୁରା ସେ 3-4 କିଲୋମିଟର କି 5 କିଲୋମିଟର ହେବା, ହେତ୍କି ଦୂର ରିଟର୍ନ ହେଇକରି ଆସିଲୁ। ଆଉ ଏଇଟା ଖାଇକରି ଫିର୍ ଗଲୁ। ଆଉ ଏଇଟା ମସରୁମ୍ ଥିଲା, ଦାଲ୍ ଫ୍ରାଏ ଆଉ ଭାତ, ବାସ୍ ଏତ୍କି ନ। ଆଉ ଖାଇବା ଲାଗି ତ ମନ୍ ନାଇଁ ଲାଗୁଥିଲା, ହେଟା ଡିଭାଇଡ଼ କଲୁ ଆଜ୍ଞା ସଙ୍ଗେ, ଗୁଟେ ଗୁଟେ ପ୍ଲେଟ୍ ମଗାଲୁ, ହାଫ୍ ପ୍ଲେଟ୍ ତ ଦିଆ ନି ଯାଏ କହିଲେ। ତ ବାବୁର୍ ଲାଗି ବି ହେଟା ମସରୁମ୍, ମସାଲା ବାଲା ମସରୁମ୍ ଆଉ ଦାଲ୍ ଫ୍ରାଏ ଗୁଟେ ଗୁଟେ ତାକେ ମଗେଇଦେଲୁ, ଆଉ ରାଇସ୍ କରି। ଆଉ ଏଇଟା ଆମେ ବି ଖାଇ ପକଉଛୁଁ। ଖାଇ ସାରିଲା ପରେ ଫେର୍ ଯିମୁ ସେନେକେ, ରିପୋର୍ଟ ବି ମିଲବା ଆଗରଟାକେ, ଆଉ ଫେର୍ ଟେଷ୍ଟ କରବା ଲାଗି ଦେବି। ତ ଇନେ ରିସେପସନ୍ ଏଇଟା ପଚରଉଥିଲେ ଆଜ୍ଞା, କାଁ କାଣା ସବୁ କେନ୍ତା କେନ୍ତା ଅଛେ ଫେସିଲିଟି କହିକିରି। ତ ଏଇନେ ମୁଇଁ ବ୍ଲଡ଼ ଫେର୍ ଇଟା ଖାଇକିରି ଫେର୍ ଥରେ ଦଉଛେଁ। ଆଉ ପହିଲର୍ଟା ମୁଇଁ ଭିଡ଼ିଓ ସୁଟ୍ ନି କରି, କାଁଜେ କହିଲେ ସମସ୍ତେ ଭିଡ଼ିଓରେ ଆସ୍ବାର୍ ଲାଗି ନି ଚାହନ୍ତା ଆଉ ଭିଡ଼ ବହୁତ ଥିଲେ ବେଲେ ସେଥିର୍ଲାଗି ମୁଇଁ ଭିଡ଼ିଓ କିଛି ନି ବନେଇ। ଆଉ ଡରି ଡରିକିରି ଭିଡ଼ିଓ ସବୁ କରୁଥିଲି, କାଁଜେ କହିଲେ ସବୁ ଜାଗା ସମାନ ନି ରହେ, ଭିଡ଼ିଓ ଦେବାର୍ଟା ବି ଭଲ୍ ନୁହେଁ। ଫିର୍ ବି ଯେହେତୁ ମୁଇଁ ୟୁଟ୍ୟୁବ୍ଟେ କରୁଛେଁ ତ ଭଲ୍ ଲାଗି କରୁଛେଁ, ଆଉ ବହୁତ ଭଲ୍ ବି ଏ। ଆଉ ଇ ହସ୍ପିଟାଲଟା ବି ବହୁତ ବଢ଼ିଆ ଦେଖୁଛନ୍, ଟ୍ରିଟମେଣ୍ଟ ବି ବହୁତ ଭଲ୍ କରୁଛନ୍। ଆଉ ଯାହାର ବି ଅସୁବିଧା ଅଛି, ଆପଣମାନେ ଇନେ ବି ଟ୍ରିଟମେଣ୍ଟ ହେଇପାରବେ। ଆଉ ଯାହାର ପଇସା ପତର ଅଛି କହିଲେ ବହୁତ ବଢ଼ିଆ ଟ୍ରିଟମେଣ୍ଟ ଇନେ ହଉଛି। ଆଉ ଆଡ଼ମିଟ୍ ହେଇକିରି ବି ଆପଣମାନେ ଭଲ୍ ହେଇକିରି କ୍ୟୋର୍ ହେଇକିରି ଯାଇପାରବେ ଇଠାନୁ, ବିକାଶର ହସ୍ପିଟାଲ ଯେନ୍ ଅଛି ଇଠାନୁ ବୁର୍ଲାର। ତ ବିଜୁ ସ୍ୱାସ୍ଥ୍ୟ କାର୍ଡ଼ ବି ଇନେ ଅଛି, ଏଲାଉ ଅଛି। ଯାହାର ଯେନ୍ତା ଯାହାର କାର୍ଡ଼ ଅଛି କହିଲେ, ମୋର୍ ତ ହେନ୍ତା ହିନ ନିନ, ତ କାଁ କର୍ମା। ତ ଦେଖୁଛେଁ ଫିର୍ କାଣା ହେବା କାଣା ନି, ମୁଇଁ ଆପଣମାନକେ ଫିର୍ ସେୟାର କରବି। ତ ଇନେ ଦେଖୁନ୍, ସରଲା ସବୁ। ତାରପରେ ମୁଇଁ ଫୋନ୍ କରବି କହିଲେ ଡକ୍ଟର ଆଜ୍ଞା, ରିପୋର୍ଟ ମୁଇଁ ଦେଖିକିରି ହ୍ୱାଟ୍ସଆପ୍ରେ ମୁଇଁ ମାନେ ମତେ ପଠେଇଦେବ, ଆଉ ମୁଇଁ ସବୁ ଆପଣକେ ଫିର୍ ବତାବି କହିଲେ। ଆଉ ଆମେ ବି ହଁ କହିଲୁ। ଆଉ ତାରପରେ ଇଟା ବାହାରିକିରି ପଲେଇ ଆସିଲୁ। ସନ୍ଧ୍ୟା ହେଇଯାଉଥିଲାନ, ଟାଇମ୍ ଇଟା 4 ବଜି ଯାଇଥିଲାନ, ତ ଆମକେ ବି ଲେଟ୍ ହେଇଥିତା। ତ ତ ଫିର୍ କେବେ ଆସବାର୍ ଅଛେ କାଣା ସବୁ କହେମୁ କହେଲେ, ଲେକିନ୍ ଇନେ ନା ଗୁଟେ ଜିନିଷ୍ ହଉଛେ, ପଇସା ପତର୍ ସଫିସିଏଣ୍ଟ ଦରକାର୍। ଟ୍ରିଟମେଣ୍ଟଟା ଭଲ୍ ହଉଛେ ମାନୁଛେଁ, ଲେକିନ୍ କାଁ କରବେ, ସମସ୍ତଙ୍କର୍ ହାଥେ ପଇସା ପତର୍ ବି ନି ରହେ। ଆଉ କାର୍ଡ଼ ଦ୍ୱାରା ଯଦି ହେବା ବେଲେ ସେଟା ହେଇପାରବା। ତ ମତେ ଇଟା ରେଫରାଲ୍ ଯେନ୍ ପେପର୍ ସେଟା ନି ଦେଲେ, ଯେନ୍ ଗଭର୍ନମେଣ୍ଟ ହସ୍ପିଟାଲ ଆମର୍ ସୁନ୍ଦରଗଡ଼ନୁ। ସେଟା ଏଲାଉ ନିନ, ଯେହେତୁ ଆମେ ସୁନ୍ଦରଗଡ଼େ ନି ପାରୁଁ କିଛି କରବାର୍ ଲାଗି ହେଲେ ତୁମକେ ରେଫରାଲ୍ ଦେମୁ ଯେ ତୁମେ ଯାଇକରି ସେନେ ବାହାରେ ଟ୍ରିଟମେଣ୍ଟ ହେଇପାରବ। ଆଉ ତୁମକେ ଇନେ ଯଦି ଡାଉଟ୍ ଲାଗୁଛେ, ଭଲ୍ ନି ଲାଗୁଛେ ବେଲେ ତୁମେ ଯେନ୍ ଆମର୍ ମେଡ଼ିକାଲ କଲେଜ ବି ଅଛେ ବୁର୍ଲାର, ସେ ହସ୍ପିଟାଲରେ ତୁମେ ଆଡ଼ମିଟ୍ ହେଇପାରବ, ବିନା ରେଫରାଲ୍, ବିନା କିଛି ନି ଲାଗେ ସେନେ। ତ ସେନେ ମୁଇଁ ଭାବଲି କି ଚାଲ ସେନେ ହେଲେ ଟ୍ରିଟମେଣ୍ଟ ହେବାରଟା ଭଲ୍ ହେ କହେଲି, ଆଉ ମୁଇଁ ସେଟା ଡିସିଜନ୍ ନେଲି। ତ ଇନେ ବାହାରିକିରି ଘରକେ ପଲେଇ ଆସୁଛୁ ଆମେ। ଆଉ ଗାଡ଼ି ବି ଖୁବ୍ ଟାଇମ୍ ତାକେ ରଖିଦେଲୁ। ଡ୍ରାଇଭର ଯେନ୍ ଆମର୍ ନିଜର୍ କ୍ଲୋଜ୍ ଲେଖିଆଁ, ତାଙ୍କେ ଏଇଟା କହିଥିଲି ବେଲେ ସେମାନେ ହଁ କହିଲେ। ଆଉ ଏଇଟା ଦେଖୁନ୍, ବିକାଶ ବିନାୟକ ହସ୍ପିଟାଲ ବୁର୍ଲା। ତ ଆପଣମାନେ ବି ଇନେ ଟ୍ରିଟମେଣ୍ଟ ହେଇପାରବେ, ଆପଣମାନେ ବି କ୍ୟୋର୍ ହେବେ, ଯିଏ ଯାହାର ଅସୁବିଧା ଅଛେ ସବୁ କ୍ଲିୟର୍ ହେଇଯିବା। ଆଉ ସମସ୍ତଙ୍କର ଭାଗ୍ୟରେ ସବୁ ଜିନିଷଟା ନି ଥାଏ, କାହାର ଭାଗ୍ୟ କାଣା ଅଛେ କହି ନି ପାରୁଁ। ବାକି ଇନେ ଆପଣମାନେ ବି ଟ୍ରିଟମେଣ୍ଟ ହେଇପାରବେ। ତ ଏଇଟା ଥିଲା ମୋର୍ ବ୍ଲଗ୍ କହୁଁ। ତ ଏଇଟା ଫେର୍ ଆମେ ବାହାରି ଗଲୁ। ଏଇଟା ଦେଖୁନ୍, ସମ୍ବଲପୁର ପାର୍ ବୋଧେ ହେଲୁନ କି କେନ୍ତା ଯେ କେଜାଣି, ମୁଇଁ ତ କନଫ୍ୟୁଜ୍ ପଡ଼ିଯିସି ରୋଡ଼ ରାସ୍ତାର। ସବୁବେଲେ ଆଉଛୁଁ ଯାଉଛୁଁ, ଲେକିନ୍ ପ୍ରାୟ ୟାଦ୍ ନି ରହେ। ତ ଏଇଟା ରିଟର୍ନ ଆସୁଛୁଁ। ଦେଖୁନ୍, ରିଟର୍ନ ଆସ୍ଲା ବେଲେ ଟିକେ ମାଇଣ୍ଡ ଥି ମୁଇଁ ଭାବଲି କି ଏ ଭଗବାନ, କାଣା ହେବା କାଣା ନି, ଆଉ ସବୁବେଲେ ଖାଲି ହେଇ କଥା ଭାବୁଛେନ। ତ ସମସ୍ତେ କହେସନ୍ ଡକ୍ଟର ଆଜ୍ଞା ମାନେ ଯେ ଟିକେ କେତେଟା ଡରେଇ ବି ଦେସନ୍, ମାନେ ଟିକେ ବହୁତ ଇଏ ଅଛେ, ଆଉ ଏନ୍ତା ଜିନିଷ୍ ମାନେ ନି ହେବାର୍ କଥା କହେସନ୍। ଫିର୍ କେତେଟା କିଛି ନି, ନର୍ମାଲ୍ ଅଛେ, ଅସୁବିଧା ନି ନ କହେସନ୍। ତ ସବୁ ଜାଗା ଦେଖାଲେ ନା ମାଇଣ୍ଡ ପୁରା ଖରାପ୍ ହେଇଯିସି, ହେଥିଲାଗି ଗୁଟେ ଜାଗା ଦେଖାଲେ ସବୁନୁ ସହି ଏ, ଭଲ୍ ଏ। ତ ଏଇଟା ଭାବଲୁ ଆଉ ଚଲୋ, ଆଉ ଦିନେ ଯେବେ ଫିର୍ ଫୋନ୍ କରବେ ରେ ଆସ୍ମା କହେଲୁ। କିନ୍ତୁ ଘର୍ ଆସ୍ଲା ପରେ ମୁଇଁ ଯେତେବେଲେ ଆଜ୍ ଭିଡ଼ିଓ ଏଡ଼ିଟିଂ କରୁଛେଁ, ସେତେବେଲେ ମତେ ଫିକ୍ସଡ ହେଇଗଲାନ କେନେ ଯିବାର୍ ଅଛେ କାଣା ନି, ତ ସେଟା ଆଗର୍ ଭିଡ଼ିଓରେ ଆପଣମାନେ ଜାନବାର୍ ଲାଗି ପାଇବେ। ଇନେ ନି ଦେଖଉଁ ଆମେ। ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍, ଫିର୍ ଆମେ ରିଟର୍ନ ହେଇଗଲୁ। ଆଉ ଯେତେବେଲେ ଦେଖା ଦୁଖି ସବୁ କରି ସାରଲୁ, ଆଉ ରିପୋର୍ଟ ମାନକେ ଦେଖାବାର୍ ଥିଲା, ବାକି ପଲେଇ ଆସ୍ଲୁ। ତ ଇଟା ଆମେ ବୁର୍ଲାନୁ ପଲେଇ ଆସ୍ଲୁ, ଆଉ ରିପୋର୍ଟ ମାନେ ସବୁ ଦେଖବେ, ଆଉ ଆଜ୍ଞା କହେବେ, ଡକ୍ଟର ଆଜ୍ଞା, କି କାଣା ହେଇଛେ କାଣା ନି, କେନ୍ତା କର୍ମା କହିକିରି। ତ ହେଥିଲାଗି ଜଲ୍ଦି ନ ଇଟା ପଲେଇ ଆସ୍ଲୁ। ଆଉ ଇଟା ଆମେ ଏଖେନ୍ ପହଞ୍ଚିଲୁ ନ ଝାରସୁଗୁଡ଼ା ତକ୍। ତ ଇଟା ଥିଲା ଆଜିର୍ ମୋର୍ ବ୍ଲଗ୍ଟା। ବହୁତ ନିଜେ ହରବର ତରବର ଯିବାର୍ ଆଇବାର୍ ପୁରା ଟେନସନ୍ ଏ। ଖାଲି ପେଟେ ରହି ରହିକିରି ତ ଆଉ କହୁଁ ନି, ପେଟ୍ ପୁରା 1-1.5 ବଜେ ପୁରା ଖାଇଛୁଁ ଲେଖେ। ଆଉ ଫେର୍ 2 ଘଣ୍ଟା ବାଦ୍ ଫେର୍ ହେଟା ବ୍ଲଡ୍ ଟେଷ୍ଟ କରବାର୍ ଲାଗି ଦେଲି, ଖାଇକିରି ବି ଆଉ ବିନା ଖାଇକିରି ବି ଦୁଇଟା। ତ ରିପୋର୍ଟଟା ମିଲଲା ହମକେ ଏଇ 4 ବଜେ। ଆଉ ସେ ରିପୋର୍ଟଟା ଦେଖାବାର କଥା ଯେନ୍ ଡକ୍ଟର ଆଜ୍ଞା ନା, ସେତ୍କି ବେଲେ ତ ଆପନେ ରାଉଣ୍ଡରେ ଥିଲେ ବୋଧେ, ତ ସେଥିଲାଗି ଏଇଟା ମୁଇଁ ପରେ ଦେଖିବି ଆଉ କଲ୍ କରବି କହିଲେ, ନାଇଲେ ହ୍ୱାଟ୍ସଆପ୍ରେ ମୁଇଁ ସେନେ ପଠେଇଦେଲି ସବୁ ଯେନ୍ ରିପୋର୍ଟ ମାନକେ। ତ ସେମାନେ କହେବେ ହେଲେ ଫେର୍ ଯାଇକି ହେବା। ତ ଇ ଭିଡ଼ିଓଟା ଆଜି ଏତ୍କି ନ ଥିଲା। ଆପଣମାନକେ କେନ୍ତା ଲାଗଲା ମୋର୍ ବ୍ଲଗ୍ ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।